ତ ଆଜି 56 ନମ୍ବର କ୍ଲାସ୍ ହେ। ଯଦି ଆମେ ସମାନ୍ତର ପ୍ରଗତିକେ ଦେଖମା ବେଲେ 4 ନମ୍ବର କ୍ଲାସ୍ ହେବା। ତ 55ଟା କ୍ଲାସ୍ ଆରମ୍ଭ କରି ସାରଲାନ ଗଣିତର, ଆମେ ଗଣିତ ଜ୍ୟାମିତି ମିଶେଇକିରି। ଯେନ୍ମାନେ ଚ୍ୟାନେଲ୍କେ ନୂଆ ଆଉଛ, ସେମାନେ ସେ କ୍ଲାସ୍ ମାନେ ଦେଖ, ଯଦି ଯେନ୍ଟା ବୁଝି ନାଇଁ ପାରଲେ ପଚରାବ। ତ ଆଜିର କ୍ଲାସ୍ ଷ୍ଟାର୍ଟ କର୍ମା ଛେଦକ ରେଖା ଓ ଛେଦିତାଂଶ। ଛେଦକ ରେଖା କାହେ କହେମା, ଛେଦିତାଂଶ କାହେ କହେମା? ଯଦି ଗୁଟେ ନୁ ଅଧିକା, ଗୁଟେ ନୁ ଅଧିକା ବେଲେ କାଣା, ଯୁଡ଼େ ହଉ, ତିନିଟା ହଉ, ଏନ୍ତି ଯଦି ରେଖା ମାନେ ଅଛନ୍ ପରସ୍ପର, ଏଟା ଗୁଟେ ସରଳ ରେଖା, ଏଟା ଗୁଟେ ସରଳ ରେଖା, ଯୁଡ଼େ ସରଳ ରେଖା ଅଛନ୍, ଗୁଟେ L1 ଆଉ ଗୁଟେ L2। ଆଉ ଗୁଟେ ଛେଦକ ଛେଦ କରୁଛେ। ଛେଦକ ବେଲେ କାଣା? ଯେ କି ଛେଦ କରବା ଉଭୟ ରେଖାକେ। T1 ଛେଦକ A ବିନ୍ଦୁ ଓ B ବିନ୍ଦୁରେ ଯଥାକ୍ରମେ L1 ଓ L2 କୁ ଛେଦ କରେ। ତା ମାନେ L1, L2 ଯୁଡ଼େ ସରଳ ରେଖା ଅନ୍ ଆରୁ T1 ସରଳ ରେଖା ଏନ୍ତା ହିସାବେ ଯାଇଛେ ଯେନ୍ଟା କି ଯୁଡ଼େ ବିନ୍ଦୁରେ ଛେଦ କରୁଛେ, ଦୁଇଟା ଗୁଟେ ବିନ୍ଦୁରେ, ଗୁଟେ କି A ବିନ୍ଦୁରେ, ଗୁଟେ କି B ବିନ୍ଦୁରେ। ତ ଯେନ୍ AB ଅଂଶଟା ମିଲବା, AB, ଇନୁ ପହଲା କଥା T1 ସରଳ ରେଖା, T1 ସରଳ ରେଖା କାଣା? ଛେଦକ ରେଖା ବୋଲି କୁହାଯିବା। ଏଟାକେ କହେମା ଛେଦକ ରେଖା ବୋଲି। କାଏଁ ବୋଇଲେ ଇ ରେଖାଟା ଛେଦ କରିଛି କି କାହା କାହାକେ? L1 କେ ଆର୍ L2 କେ। ଆର୍ AB ଯେନ୍ ରେଖାଖଣ୍ଡ ଖଣ୍ଡକ ମିଲଲା, ସେଟା ହେବା ଛେଦିତାଂଶ। ଛେଦିତାଂଶ ବୋଲି କାହେ କହୁଛୁ? ଯେନ୍ଟା ଛେଦକର ଗୁଟେ ଅଂଶ ଏ ବା ଛେଦକର ଖଣ୍ଡେ, ସେଟା ହେବା ଛେଦିତାଂଶ। ତମେ ତାମାନେ ଜାଣିପାରୁଥିବ ଯେ ଯୁଡ଼େ ସରଳ ରେଖା ଏନ୍ତିକି ଯାଇଛେ ବେଲେ ଗୁଟେ ଛେଦକ ଏନ୍ତିକିରି ଛେଦ କରି ପାରବା। ଇ ଯେନ୍ ଏତ୍କିରୁ ଏତ୍କି ଦୂର ତକ୍ ହେବା AB, ଇଟା ହେବା ଛେଦିତାଂଶ। ଇ ପାର୍ଟଟା ଛେଦିତାଂଶ ଏ। ହେବା ବେଲେ ଛେଦିତାଂଶ କାଣା ଜାନଲ, ଛେଦକ ରେଖା କାହେ କହେମା ଜାନଲ। ଛେଦକ ରେଖା ମାନେ କହେବା ଯେ ପରସ୍ପର ସମାନ୍ତର ସରଳ ରେଖା ହେଇଥିଲେ କି ଛେଦ ହେବା ବୋଲିକିରି। ସେ ଯେନ୍ତା ପ୍ରକାର ସରଳ ରେଖା ହେଇଥିଲେ ବି ସେ ପରସ୍ପର ଛେଦ ହେଇପାରବା। ତ ଗୋଟେ ଛେଦିତାଂଶ ମାନେ 3 ନମ୍ବର ସରଳ ରେଖା ଛେଦ କରୁଛେ ତାହାକେ। ତ ଆଉ ଗୋଟେ କଥା, ଯୁଡ଼େ ସରଳ ରେଖାରେ ଛେଦିତାଂଶ ନାଇଁ ବାହାରେ, କାଏଁ ହେଲେ ବେଲେ ଇଟା ଗୁଟେ, ଇଟା ଗୁଟେ, ଇନୁ ଛେଦିତାଂଶ ବୋଲି କାହେ କହେମା? ତ ଛେଦିତାଂଶ ନାଇଁ ବାହାରେ ଜାଗାନୁ, ଏଥିର୍ଲାଗି କମ୍ ସେ କମ୍ ଯୁଡ଼େ ସରଳ ରେଖାକେ ଗୁଟେ ଛେଦକ ଛେଦ କଲେ କି ଛେଦିତାଂଶ ମିଲସି, ନାହେଲେ ଛେଦିତାଂଶ ନାଇଁ ମିଲେ। ତ କମ୍ ସେ କମ୍ ଯୁଡ଼େକେ ବେଲେ ଇଟା ଯେନ୍ତା ଇ ଦୁଇ ସରଳ ରେଖାକେ ଇ ଛେଦକ ଛେଦ କଲା, ତେବେ ଯାଇକି ଇ ଅଂଶଟା ଆମେ ପାଇପାରଲା। ଇଟା ହେବା ଛେଦିତାଂଶ ହେବା। ତ ପରସ୍ପର ଯୁଡ଼େ ସରଳ ରେଖା ଛେଦ ହେଇକିରି ଛେଦିତାଂଶ ନାଇଁ ପାଉ ଆମେ। ତ କାଣା ଜାନଲା? ଆମେ ଜାନଲା ଯେ ପରସ୍ପର ଯଦି ଯୁଡ଼େ ସରଳ ରେଖା ଥିବେ ବେଲେ ଗୁଟେ ଛେଦକ ରେଖା ସେମାନଙ୍କୁ ଛେଦ କଲେ ଯେନ୍ ଅଂଶଟା ମିଲବା, ସେ ଅଂଶକେ ଛେଦିତାଂଶ ବୋଲି କୁହାଯାଏସି। ହେବା? ଛେଦିତାଂଶ କାଣା ହେଲା? ଛେଦିତାଂଶର ସଂଜ୍ଞା ଲେଖମା। ତ ଛେଦିତାଂଶର ସଂଜ୍ଞା ହେଲା, ସଂଜ୍ଞା କହୁଛେ ଆମକୁ, ବା ଡେଫିନେସନ କାଣା ଛେଦିତାଂଶର? ଛେଦିତାଂଶର ଡେଫିନେସନ କହୁଛେ ଆମକୁ, ଏକ ଛେଦକ ଉପରିସ୍ଥ ବା ଏକ ଛେଦକ ଉପରିସ୍ଥ ଦୁଇଟି ଛେଦବିନ୍ଦୁ ଦ୍ୱାରା ନିର୍ଦ୍ଧାରିତ ରେଖାଖଣ୍ଡକୁ ଛେଦକର ଗୋଟିଏ ଛେଦାଂଶ ବା ଛେଦିତାଂଶ କୁହାଯାଏ। ବେଲେ କାଣା ଯେ ଏକ ଛେଦକ ଉପରିସ୍ଥ ବୋଲେ ଗୋଟେ ଛେଦକ ଏନ୍ତା ଅଛେ, ମନେକର ଗୋଟେ ଛେଦକ, ତ ଏଟାକେ ଆମେ ସୋର୍ସକେ ଛେଦକ କହି ନାଇଁ ପାରୁ, କାହାକେ ଛେଦ ନାଇଁ କରି। ତ ଯଦି ଛେଦକ ବଏଲା, ତେବେ ଅଧେ ଲୋକ୍ ଭାବସନ୍ ଯେ ନା ସାର୍, ଏଟା ମୁଇଁ ଛେଦକ ନେଲି, ଏଟା A R B ବୋଲିକି ନାଁ ଦେଲି, ତ AB କାଣା ଗୁଟେ ଇହାଦେ ହୋଇଯିବା କେଁ ଛେଦିତାଂଶ? ନାଇଁ ହେଇପାରେ, ଯଦି ଏନ୍ତା ରେଖାଟେ ନେଇଛ ବେଲେ। କାଏଁ ହେଲେ ହୋଇ ନାଇଁ ପାରେ ଯେ କାରଣ ହେଲା ଏ ଛେଦିତାଂଶ ଯେହେତୁ କହୁଛୁଁ, କାହାକେ ଛେଦ କରିଛେ ଆମକୁ ଦର୍ଶାବାକେ ପଡ଼ବା। ଯଦି ନାଇଁ ଦର୍ଶେଇ ପାରଲା କାହାକେ ଛେଦ କରିଛେ ବୋଲିକିରି, ବେଲେ ତେବେ ଏଟା ଛେଦିତାଂଶ ନାଇଁ ହୁଏ, ବୁଝଲ? ବେଲେ ଇ ଜାଗାରେ ଦେଖ, ଏଟା ଗୁଟେ ମେଲା ରେଖାଟେ ମୁଇଁ କାଟଲି। ତ ଇ ରେଖାଟା କେହେନି ରେଖାକେ ଛେଦ ନାଇଁ କରି। ତ ଯଦି ଛେଦ ନାଇଁ କଲେ କେନ୍ତି କି ଛେଦିତାଂଶ ହେବା? ତ ତାପରେ ଯଦି ମୁଇଁ ଏନ୍ତି ଯୁଡ଼େ ରେଖା କାଟୁଛେଁ, ଏଟା ଗୁଟେ ଆର୍ ଏଟା ଗୁଟେ, ତେବେ ହଁ, ଇହାଦେ ଇ ଦୁଇ ବିନ୍ଦୁରେ ଏଟା ଛେଦିତାଂଶ ହୋଇପାରବା, ବା ଇ ଦୁଇ ସରଳ ରେଖାକେ ଏଇ ଛେଦକ ଛେଦ କଲା, ଇହାଦେ ଛେଦ କଲା, ତ ଛେଦ କଲା ବୋଲିକିରି ଏଟା ଛେଦିତାଂଶ ହେବା ବା ଛେଦକ ରେଖା ହେଇପାରବା। ତେବେ ଛେଦକ ରେଖା ଯଦି ହେଲା, ବେଲେ ଛେଦବିନ୍ଦୁ ଦ୍ୱାରା ନିର୍ଦ୍ଧାରିତ ରେଖାଖଣ୍ଡକୁ ଯେନ୍ ଛେଦବିନ୍ଦୁ ମାନେ ଅଛେ, ବେଲେ ଇଟା ଗୋଟେ ଛେଦବିନ୍ଦୁ, A ବିନ୍ଦୁ, ଏଇଟା ଗୋଟେ ଛେଦ ବିନ୍ଦୁ B ବିନ୍ଦୁ। ତ ଇ ଦୁଇ ବିନ୍ଦୁ ଦ୍ୱାରା ନିର୍ଦ୍ଧାରିତ ରେଖାଖଣ୍ଡ ବୋଇଲେ ଇ ରେଖାଖଣ୍ଡ AB ରେଖାଖଣ୍ଡ ହେବା। ତ ଇ AB ରେଖାଖଣ୍ଡକେ ଗୋଟେ ଛେଦାଂଶ ବୋଲି କୁହାଯିବା କିମ୍ବା ଗୋଟେ ଛେଦିତାଂଶ ବୋଲି କୁହାଯିବା, ହେବା। ତ ଛେଦକର ଛେଦିତାଂଶ କାଣେ ଜାନଲ ତମେ। ତ ଏଇଟା ପରେ ଦେଖୁ, ଯଦି ଯୁଡ଼େନୁ ଅଧିକା ସରଳ ରେଖା ରହିଲା, ତିନିଟା ରହିଲା ବୋଇଲେ କେନ୍ତା ହେବା? ତିନୋଟି ରେଖାର ଦୁଇଟି ଛେଦକ ଉପରିସ୍ଥ ଅନୁରୂପ ଛେଦିତାଂଶ। ବୋଇଲେ ତିନିଟା ରେଖା ଅଛନ୍, ଆର୍ ତାପରେ ଯଦି ଯୁଡ଼େ ରେଖା ଛେଦ କରୁଛନ୍, ବୋଇଲେ ତାଙ୍କର ଅନୁରୂପ ଛେଦିତାଂଶ କାହେ କହେସୁଁ ଆମେ? ଦେଖ, ଇନୁ ମନେକର ତିନିଟା ରେଖା ଏଇଟା ମୁଇଁ କହୁଛେ, ଏଇଟା ଗୁଟେ, ଏଇଟା ଗୁଟେ, ଏଇଟା ଗୁଟେ, ତିନିଟା ରେଖା ଯାଇଛନ୍, ଆର୍ ଯୁଡ଼େ ଛେଦକ ଛେଦ କରିଛନ୍। L1, L2, L3 ତିନୋଟି ସରଳ ରେଖା, L1, L2, L3 ତିନିଟା ସରଳ ରେଖା, T1, T2 ଛେଦକ, ଯଥାକ୍ରମେ T1 A, B, C ବିନ୍ଦୁରେ ଛେଦ କରୁଛେ, ଆର୍ T2 D, E, F ବିନ୍ଦୁରେ ଛେଦ କରୁଛେ। ତ ଇନୁ ଜାନଲା ଆମେ, ଦେଖ, ତିନିଟା ସରଳ ରେଖା ଯେହେତୁ ଅଛନ୍, L1, L2, L3 ରହିଲେ, ସେମାନେ ସମାନ୍ତର ସରଳ ରେଖା ନୁହେଁ, ସେ ଜଣା ଯାଉଛେ। T1, T2 ଯୁଡ଼ି ଛେଦକ, ଯେନ୍ ଛେଦକ ବେଲେ ଇନୁ କାଁ ହଉଛେ, ଛେଦିତାଂଶ ମାନେ ବାହାରୁଛେ। କେନ୍ କେନ୍ ଛେଦିତାଂଶ ବାହାରଲା? AB ଗୁଟେ ଛେଦିତାଂଶ, AC ଗୁଟେ ଛେଦିତାଂଶ। ତା ସାଙ୍ଗେ ସାଙ୍ଗେ ଯଦି L1 ଆରୁ L3 କେ ଦେଖମା ବେଲେ AC ଗୁଟେ ଛେଦିତାଂଶ ହେବା, ଆରୁ ଇ ଦୁଇଟାକେ ଦେଖମା ବେଲେ BC ଗୁଟେ ଛେଦିତାଂଶ ହେବା। ହେବା ତ? ତାର ମାନେ ଇଟା ଗୁଟେ ଛେଦିତାଂଶ ହେ, ଇଟା ଗୁଟେ ଛେଦିତାଂଶ ହେ, ଆରୁ ବଡ଼ଟା ବି ଗୁଟେ ଛେଦିତାଂଶ ହେବା। ଠିକ୍ ଏନ୍ତା ହିସାବେ DE ଗୁଟେ ଛେଦିତାଂଶ ହେ, EF ଗୁଟେ ଛେଦିତାଂଶ ହେ। ଆର୍ ଯଦି ବଡ଼ଟାକେ ଦେଖଲା L1 କେ ଆର୍ L3 କେ ବେଲେ DF ବି ଗୁଟେ ଛେଦିତାଂଶ ଆଏ। ତ ଏନ୍ତା ହିସାବେ ଛଅଟା ଛେଦିତାଂଶ ଟୋଟାଲ ବାହାରୁଛନ୍, ଏନେ ଛଅଟା ବାହାରୁଛନ୍। ତ ଛଅଟା ଛେଦିତାଂଶ ବାହାରୁଛନ୍, ଅନୁରୂପ ଛେଦିତାଂଶ କାହେ କହେମା? ଅନୁରୂପ ଛେଦିତାଂଶ ବେଲେ ସିଧା ସିଧା କଥା ହେ, ବହୁତ ସହଜିଆ ଜିନିଷଟେ। ଯାହାର ସମ୍ମୁଖରେ ଯେନ୍ଟା ଅଛି ବା ଯାହାର ସାମ୍ନାରେ ଯେନ୍ଟା ଅଛି, ସେଟା ଅନୁରୂପ ଛେଦିତାଂଶ। AB ର ଅନୁରୂପ ଛେଦିତାଂଶ D। ଯଦି ଆମେ AB ର ଦେଖମା ବେଲେ AB ର DE ହେବା। ଦେଖ, ଇନୁ କାଣେ, ତାର ମାନେ AB ର ସାମ୍ନା ସୁମ୍ନି DE ଅଛେ, ବେଲେ ଇଟା ତାର ହେବା ଅନୁରୂପ ଛେଦିତାଂଶ। ସେହି ଦୁଇଟା ସରଳରେଖାକେ ନେଇକିରି, ବେଲେ L1 ରୁ L2 କେ ନେମା ବେଲେ AB ତିଆରି ହଉଛେ। ତ ସେଇ L1 L2 କେ ନେଇକିରି ଯେନ୍ଟା ସମ୍ମୁଖ ଭାଗରେ ଥିବା, ତାହାକେ କୁହାଯାଏସି ଅନୁରୂପ ଛେଦିତାଂଶ ବୋଲିକିରି। ଠିକ୍ ଏନ୍ତା, ଇନୁ ମୁଇଁ ଲେଖିପାରମି, AB ପରେ BC, BC ରେଖାଖଣ୍ଡର ଅନୁରୂପ ଛେଦିତାଂଶ ସମାନ, ଦେଖ, BC ରେଖାଖଣ୍ଡ ବେଲେ ଇଟା ଏ BC, ତ L2 ସରଳରେଖା, L3 ସରଳରେଖାକେ ନେଇକିରି ଆର୍ T1 କେ ନେଇକିରି BC ସୃଷ୍ଟି ହଉଛେ। ତ ସେ L2, L3 କେ ନେଇକିରି, T2 କେ ନେଇକିରି କେନ୍ଟା ସୃଷ୍ଟି ହଉଛେ? EF। ତ ଇଟା ହେବା EF ଅନୁରୂପ ଛେଦିତାଂଶ। ପୁଣି ଯଦି ଇହାଦେ L1 ସରଳରେଖା, L3 ସରଳରେଖା ନେମି, ଆର୍ T1 ଛେଦକ ବୋଲି ବେଲେ AC ହେବା ଗୁଟେ ଛେଦାଂଶ, ତ AC ର ଅନୁରୂପ ଛେଦାଂଶ, ଅନୁରୂପ ଛେଦିତାଂଶ ସମାନ, ଦେଖ, ମୁଇଁ ଯେନ୍ ନେଇଛେଁ AC, AC କେନ୍ କେନ୍ ସରଳରେଖା ନେଇକିରି, L1 ସରଳରେଖା ଆଉ L3 ସରଳରେଖା ଯଦି ଦେଇଥିବେ, ଆଉ ଯଦି T1 ଛେଦକ ହେବା ବେଲେ ଇଟା A ବିନ୍ଦୁରେ L1 କେ ଛେଦ କଲା, ଏଟାକେ C ବିନ୍ଦୁରେ ଛେଦ କଲା, ତେବେ AC ଛେଦକ ହେବା ବା AC ଛେଦାଂଶ ହଉଛି। ତ AC ଛେଦାଂଶର ଆଉ ଗୁଟେ ସରଳରେଖା ଯେନ୍ ଯାଇଛେ T2 ସରଳରେଖା, ସେ L1 କେ L3 କେ କେନ୍ କେନ୍ ବିନ୍ଦୁରେ ଛେଦ କରିଛେ? ଏଟାକେ D ବିନ୍ଦୁରେ, ଏଟାକେ F ବିନ୍ଦୁରେ। ତ AC ର ଅନୁରୂପ ଛେଦିତାଂଶ DF ରେଖାଖଣ୍ଡ ହେବା। ତ ସିଧା କଥା ହେ, ଛେଦିତାଂଶ ବେଲେ କାଣା ଜାନଲ, ଅନୁରୂପ ଛେଦିତାଂଶ ବେଲେ କାଣା ଜାନଲ, ଯେ ଯଦି ଏନ୍ତା ରହେଲା ବେଲେ ପ୍ରତ୍ୟେକ ଯଦି ଗୁଟେନୁ ଅଧିକା ରହେଲା, ତାର ମାନେ ଯୋଡ଼େ ଛେଦକ ବି ହେଇପାରବା, ଯୋଡ଼େ ସରଳ ରେଖାକେ ଯୋଡ଼େ ଛେଦକ ଛେଦ କଲା ବେଲେ, ଯେନ୍ତା କି ଏଠାନେ ଇଟା ଗୁଟେ ସରଳ ରେଖା, ଇଟା ଗୁଟେ ସରଳ ରେଖା, ଏଟା ଛେଦକ ଯୋଡ଼େ ଛେଦ କଲା। L1 L2 ଯୋଡ଼େ ସରଳ ରେଖା, T1 T2 ଯୋଡ଼େ ଛେଦକ, AB ଆର୍ CD ରେ ଛେଦ କରୁଛନ୍। ତ AB ଆର୍ CD ଅନୁରୂପ ଛେଦିତାଂଶ ହେବେ ସମାନ ହିସାବେ। ସମାନ ହିସାବେ ଯଦି ମୁଇଁ T1 T2 ଯୋଡ଼େ ସରଳ ରେଖା କହେମି ଆର୍ L1 L2 ଯୋଡ଼େ ଛେଦକ କହେମି, ତେବେ BD ଆର୍ AC ପରସ୍ପର ଅନୁରୂପ ଛେଦିତାଂଶ ହେବେ। ତ ମୁଇଁ ନାଇଁ କହେବାର୍ ଯେ ଯେନ୍ ଗାର୍ ଏନ୍ତା ଛାଟେ ଥିସି ସେଟା ସରଳ ରେଖା ହେସି, ଟେଢ଼ା ଥିସି ସେଟା ଛେଦକ ହେସି ବୋଲିକିରି। ହୁଏତ ଇ ଗାର୍ ବି ସରଳ ରେଖା ହେ, ଆରୁ ଛେଦକ ଇଟା ବି ହେଇପାରେ, L1 L2 ବି ହେଇପାରେ, ହେବା? ତ ଛେଦିତାଂଶ ବେଲେ କାଣା ଜାନଲ? ତ ଛେଦିତାଂଶ କେ ଅନୁରୂପ ଛେଦିତାଂଶ ଜାନଲ କି ଅନୁରୂପ ବେଲେ କାଣା? ଯେନ୍ଟା ତାର ସମ୍ମୁଖ ଭାଗରେ ଅଛି, ଯେନ୍ଟା ସାମ୍ନା ସାମ୍ନି ଅଛି, ସେଟା ହେବା ଅନୁରୂପ ଛେଦିତାଂଶ। ଯେନ୍ଟା କି AB ର DC ହେଲା, ଆର୍ ଠିକ୍ BD ର ଇଟା AC ହଉଛି, ବେଲେ ଇଟା ଅନୁରୂପ ଛେଦିତାଂଶ ବୋଲି ଆମେ ଜାନଲୁ। ତାର ସାଙ୍ଗେ ସାଙ୍ଗେ ଅନୁରୂପ ଛେଦିତାଂଶ ସଂଜ୍ଞା କହୁଛି ଆମକୁ, ଦୁଇଟି ସରଳ ରେଖାକୁ ଦୁଇଟି ଛେଦକ ଛେଦ କଲେ, ଯୋଡ଼େ ସରଳ ରେଖାକେ ଯୋଡ଼େ ଛେଦକ ଯଦି ଛେଦ କଲା ବେଲେ, ରେଖା ଦ୍ୱୟ ଉପରେ ଉତ୍ପନ୍ନ ହୋଇଥିବା ଛେଦିତାଂଶ ଦ୍ୱୟକୁ ଅନୁରୂପ ଛେଦିତାଂଶ କୁହାଯାଏ। ତାର ମାନେ ଯଦି ଯୋଡ଼େ ସରଳ ରେଖାକେ ଯୋଡ଼େ ଛେଦକ ଛେଦ କଲା ବେଲେ ରେଖାଖଣ୍ଡ ଦ୍ୱୟରେ ଉତ୍ପନ୍ନ ହେଉଥିବା ଛେଦିତାଂଶକେ ଅନୁରୂପ ଛେଦିତାଂଶ ବୋଲି କୁହାଯାଏସି। ତ ଇଟା ଅନୁରୂପ ଅନ୍। ଠିକ୍ ସମାନ ହିସାବେ AB ର ଅନୁରୂପ ଛେଦିତାଂଶ ହେଲା D, BC ର ଅନୁରୂପ ଛେଦିତାଂଶ ହେଲା EF ଓ AC ର ଅନୁରୂପ ଛେଦିତାଂଶ ହେଲା DF ହେବା। ତ ଏନ୍ତା ହିସାବେ ଅନୁରୂପ ଛେଦିତାଂଶ ପାଇପାରମା। ତ ଅନୁରୂପ ଛେଦିତାଂଶ କଥା ଗଲା। ଇହାଦେ ସମାନ୍ତର ସରଳ ରେଖାକେ ଯଦି ଛେଦକ ଛେଦ କଲା ବେଲେ ଅନୁରୂପ ଛେଦିତାଂଶ ଭିତରେ କେନ୍ ସମ୍ପର୍କ ଅଛି, ସେଟା ଟିକେ ଦେଖୁଁ। ଇହାଦେ ଦେଖମା, ତିନୋଟି ସମାନ୍ତର ସରଳ ରେଖା ଓ ଦୁଇଟି ଛେଦକ ଉପରିସ୍ଥ ଅନୁରୂପ ଛେଦିତାଂଶ ମଧ୍ୟରେ ସମ୍ପର୍କ। ତିନିଟା ସମାନ୍ତର ସରଳ ରେଖା ଅଛନ୍, ଆର୍ ଯଦି ଯୋଡ଼େ ଛେଦକ ଛେଦ କରୁଛନ୍, ତେବେ ସେମାନଙ୍କର ଯେନ୍ ଉତ୍ପନ୍ନ ହେଉଥିବା ଅନୁରୂପ ଛେଦିତାଂଶ, ତାଙ୍କର ଭିତରେ କେନ୍ ସମ୍ପର୍କ ଅଛି? ମନେକର ତିନିଟା ସମାନ୍ତର ସରଳ ରେଖା ହେଲା L1, L2, L3, ତିନିଟା ସମାନ୍ତର ସରଳ ରେଖା ଆର୍ ଯୋଡ଼େ ଛେଦକ ରେଖା। ଗୁଟେ T1 ଛେଦକ ରେଖା A, B, C ବିନ୍ଦୁରେ ଛେଦ କରୁଛେ, ଆଉ ଗୁଟେ ହେଲା T2, ଯେନ୍ଟା କି D, E, F ବିନ୍ଦୁରେ ଛେଦ କରୁଛେ। ତ ଆମେ ଇନୁ ଜାନଲା ଯେ L1, L2, L3, ଇନୁ ଲେଖି ଦଉଛେ, L1 ସରଳ ରେଖା ସମାନ୍ତର L2 ସରଳ ରେଖା ସମାନ୍ତର L3 ସରଳ ରେଖା ଓ T1 ସରଳ ରେଖା ଓ T2 ସରଳ ରେଖା, T1 T2 ସରଳ ରେଖା ଛେଦକ, ଏ ଛେଦକ ଦୁଇଟା। ତ ଇନୁ ମୁଇଁ ଲେଖିପାରମି T1 ସରଳ ରେଖା ଓ T2 ସରଳ ରେଖା L1, L2 ଓ L3 କୁ ଯଥାକ୍ରମେ A, B, C O D, E, F ବିନ୍ଦୁରେ ଛେଦ କରେ। ହଁ, ତ ଦେଖ, ଇନୁ ମୁଇଁ ସିଧା ସିଧା କହିଦେଲି ଯେ L1, L2, L3 କାଣା? ସମାନ୍ତର ସରଳ ରେଖା। ଆମେ ଜାନଲା ତିନିଟା ସମାନ୍ତର ସରଳ ରେଖା କଥା। ତାର ସାଙ୍ଗେ ସାଙ୍ଗେ T1 ଛେଦକ, T2 ଛେଦକ, ଯେହେତୁ ଛେଦକ ଏ, ବେଲେ ଏଇ ଜାଗାନୁ T1 ଛେଦକ L1, L2, L3 କେ କେନ୍ କେନ୍ ବିନ୍ଦୁ ଛେଦ କରିଛେ ନା A, B, C ବିନ୍ଦୁରେ ଛେଦ କରିଛେ। ହଁ, T2 ଛେଦକ D, E, F ବିନ୍ଦୁରେ ଛେଦ କରିଛେ। ହେଲା ଏଇଟା ବି। ତ ଏତ୍କି ଯଦି ପାଇଲା ବେଲେ, ଏଟାର ଅନୁରୂପ ଛେଦିତାଂଶ କାଣା କହେମା? AB ର DE, BC ର EF ଆରୁ AC ର DF ହେବା। ତ ଯଦି ଆମେ ସମାନ୍ତର ସରଳ ରେଖା କାଟମା ଆର୍ ଅନୁରୂପ ଛେଦିତାଂଶ ନେମା ଆର୍ ନାପମା, ଯଦି ନାପମା ବେଲେ କାଣା ହେବା? ଇ AB ର ଅନୁପାତ ଆର୍ DE ର ଅନୁପାତ ବୋଲେ ଅନୁରୂପ ଛେଦିତାଂଶ ମାନଙ୍କର ଅନୁପାତ, BC ଅନୁପାତ EF is equal to AC ଅନୁପାତ DF ବା ଅନୁରୂପ ଛେଦିତାଂଶ ମାନଙ୍କର ଅନୁପାତ, ଇ ଦୁଇ ଲୋକର ଅନୁପାତ, ଇ ଦୁଇ ଲୋକର ଅନୁପାତ, ଇ ଦୁଇ ବଡ଼ ବଡ଼ଟାର ଅନୁପାତ ଯଦି ନେମା ବେଲେ ପରସ୍ପର ସମାନ ହେବା। ଇଟା ଆମେ ନାପିକିରି ପ୍ରମାଣ କରି ପାରମା, ନାପିକିରି ପ୍ରମାଣ କରି ପାରମା। ତ ଏନ୍ତା ହେବା ବୋଲିକିରି, ଯଦି ଏନ୍ତା ହେବା, ତେବେ ମୁଇଁ ଲେଖି ପାରମି ଯେ ଦେଖ ତ, AB by DE is equal to BC by EF implies that AB, ଇ BC କେ ଇଫାଲକେ ଆନଲେ ହରଣ ହେବା, ତ ଇଫାଲେ ଯେହେତୁ ଗୁଣନ ହେଇଛେ, ତ BC ଇଫାଲକେ ଆସଲା, ଆର୍ DE ଇଫାଲେ ହରଣ ହେଇଛେ ବେଲେ ଆର୍ ବେଲେ ଗୁଣନ ହେବା, DE divided by EF। ତାର ମାନେ ଇ ବାହୁ ଆର୍ ଇ ବାହୁର ଅନୁପାତ ଇ ଦୁଇ ବାହୁର ଅନୁପାତ ସାଙ୍ଗେ ସମାନ ହେଇ ପାରବା। ପୁଣି AB divided by DE is equal to AC divided by DF implies that ଇ AC କେ ଫେର୍ ଇଫାଲକେ ଡେଗେଇ ଆଉଛେ। AB, ଦେଖ, AC ଇଫାଲେ ଗୁଣନ ହେଇଛେ, ଇଫାଲକେ ଲାଗି ହରଣ ହେଲା, AC ହେଇଗଲା। ଆର୍ DE ଇଫାଲେ ହରଣ ହେଇଛେ, ଆର୍ ଇଫାଲେ ଗୁଣନ ହେବା। ତ DE ଉପରେ ରହେବା, ଡିଭାଇଡେଡ୍ ବାଇ DF ହେବା। ତ ଇନୁ ଜାନଲା ଯେ ଇ ବାହୁ ଆରୁ ବଡ଼ ବାହୁ, AC ବାହୁର ଅନୁପାତ ଇ ବାହୁ ଆର୍ ଇ ବଡ଼ ବାହୁର ଅନୁପାତ ସାଙ୍ଗେ ବି ସମାନ ହେଇପାରବା। ଆର୍ ଗୁଟେ ରହେଲା BC divided by EF ଯଦି ଅଛେ, is equal to AC divided by DF ଏ ଯଦି ଆମେ ଜାନୁଛୁ, ତେବେ BC divided by AC, AC ଇଫାଲକେ ଆନି ହରଣ କରମି ଇଫାଲେ, ତ EF ଇଫାଲକେ ଆର୍ ଇଫାଲେ ଗୁଣନ ହେବା, EF divided by DF ହେବା। ତେବେ BC divided by AC ବୋଲେ ଇ ବାହୁ ଆର୍ ଇ ବଡ଼ ବାହୁର ଅନୁପାତ ଇ ସାନ ବାହୁ ଆର୍ ଇ ବଡ଼ ବାହୁର ଅନୁପାତ ସାଙ୍ଗେ ସମାନ ହେ। ତ ଏନ୍ତା ହିସାବେ ଅନୁପାତ ବା ଏନେ ବାହାରୁଛେ ସମାନୁପାତ, ମାନେ ବିଭିନ୍ନ ପ୍ରକାର ସମାନୁପାତ ପାଇପାରୁଛୁ, ଯେନ୍ ସମାନୁପାତକେ ନେଇକିରି ଆମେ ଜାନୁଛୁ ଇ ନମ୍ବର ସମାନ। ଲେକିନ୍ ଗୁଟେ କଥା ହେ ଯେ ଏଟା ମୁଇଁ ଲେଖିଦେଲି ସିନା ନାପିକିରି ସମାଧାନ ହେବା ବୋଲିକିରି, ଲେକିନ୍ ଉପପାଦ୍ୟ ମାଧ୍ୟମରେ ବା ପ୍ରମେୟ ମାଧ୍ୟମରେ, ପ୍ରମେୟ ଅଛି ସେନୁ, ସେ ପ୍ରମେୟ ମାଧ୍ୟମରେ ଆମେ ପ୍ରମାଣ କର୍ମା, ପ୍ରମାଣ କର୍ମା ଯେ ଯୁକ୍ତିମୂଳକ ଭାବେ ପ୍ରମାଣ କର୍ମା। ଯୁକ୍ତିମୂଳକ ଭାବେ ବୋଲେ କାଣା ଯେ ସେ ଆମେ ଦତ୍ତ ପ୍ରାମାଣ୍ୟ ସବୁ ଲେଖିକିରି ଯେନ୍ତା ପ୍ରମାଣ ହେସି, ଦତ୍ତ ପ୍ରାମାଣ୍ୟ, ତାପରେ ଆମର ଅଙ୍କନ କାଟି କୁଟା କରି ଆମେ ପ୍ରମାଣ କର୍ମା ଯେ ଇ ଅନୁରୂପ ଛେଦିତାଂଶ ମାନେ ପରସ୍ପର ସମାନ ହେବେ ବୋଲିକିରି। ଇହାଦେ ସୋଚ ନାପି ଜୁଖିକିରି ଆମେ ପ୍ରମାଣ କରିଛୁ ବା ନାପି ଜୁଖିକିରି ଦେଖିଛୁ ଯେ ସମାନ ସମାନ ହଉଛନ୍ ବୋଲିକିରି। ଯଦି ନାଇଁ ଲାଗବାର୍ ସତ୍ ବେଲେ ତମେ ନିଜେ କାଟି ପାରବ ଘରେ, ଆର୍ ତମେ ନାପି ପାରବ, ଦେଖବ ପ୍ରାୟ ଦୈର୍ଘ୍ୟ ମାନେ ସମାନ ହେବା। ଆର୍ ଏଟା କାଏଲ୍ ଯେନ୍ ପଢ଼ମା ବା ଆଘର କ୍ଲାସେ ଆମେ ଯେନ୍ଟା ପଢ଼ିଥିଲା, ଉପାଦ୍ୟ 2 ତକ୍ ସାରିଥିଲା, ତ ତାର୍ ପରେ ଯେନ୍ କ୍ଲାସ୍ ଆସବା କାଏଲ୍କା, କାଲିକା ଇ ଉପାଦ୍ୟ କେନ୍ତାକି ପ୍ରମାଣ କରି ହେସି ବା କେନ୍ତାକି ଉପାଦ୍ୟ ବାହାରବା, କେନ୍ତାକି ଆମେ ପ୍ରମାଣ କର୍ମା ଯେ ଇଟା ଅନୁରୂପ ଛେଦିତାଂଶ ସମାନ ହେବା ଯୁକ୍ତିମୂଳକ ଭାବେ, ସେଟା ବତାମି। ତ ଆଜର୍ ଲାଗି ଟିକେ ଏତ୍କି ରଖ୍ମି, ହେବା। ତ ଯେନ୍ ମାନେ ନୂଆ ଅଛେ ଚ୍ୟାନେଲ୍କେ, ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ତାର୍ ସାଙ୍ଗେ ସାଙ୍ଗେ ଟିକେ ସେୟାର କରିଦିଅ ଯେ ସବୁ ଲୋକର୍ ପାଖେ ପହଞ୍ଚି ପାରବା ଆର୍ ଲୋକମାନେ ବା ପିଲାମାନେ ପଢ଼ି ପାରବେ ଘରେ, ହେବା। ତ ହେତ୍କି କହୁଛେ ମୁଇଁ ଆଜି, ଆର୍ ବାକିଟା ଯେନ୍ଟା ହେବା କାଲି ପଢ଼ମା। କାଲିକା ତାମାନେ କେନ୍ତେ କରି ଇଟା ହେବା ଯେ ଏ ପ୍ରମାଣକେ ପହଲା ଦେଖମା, ହେବା। ଆର୍ ପ୍ରମାଣକେ ଦେଖି ସାରିଲା ପରେ ତାପରେ ତାକେ ନେଇକି ନମ୍ବର ମାନେ ସମାଧାନ ଅଛେ ବା କେନ୍ତେ କି ନମ୍ବର ମାନେ ସମାଧାନ ହେସି ଯେ ସେ ନମ୍ବର ମାନେ ବି ସମାଧାନ କର୍ମା କାଲିକା।